ଯେଉଁ ମଜା ନିଜ ପରିଶ୍ରମ କରି ସଫଳ ବନିବାରେ ଅଛି, ସେହି ମଜା କୋଟିପତିଙ୍କ ସମ୍ପତ୍ତିରେ ମଧ୍ୟ ନଥାଏ। ଦେଖୁନ୍, ସକାଳୁ ଆଜି ଟେଷ୍ଟ ଲାଗି ସବୁ ଆଇସିଥିଲେ। ଏଟା ଇସିନୋଫିଲିଆ ଲାଗି ନଉଛନ୍ ବ୍ଲଡ୍, ମାସ୍କ ପିନ୍ଧିକିରି ସେ ବି ରହୁଛନ୍। ଆମେ ବି ମାସ୍କ ପିନ୍ଧି ପିନ୍ଧି ରହିଥିଲୁ। ସେଫ୍ଟି ଲାଗି ତ ରହବାର୍ କଥା ନା। ମୁଇଁ ସକାଳେ ଆପଣଙ୍କୁ ବ୍ଲଡ୍ ଦେଲା ପରେ କଥା ହେଇଥିଲି ଆପଣଙ୍କ ସାଙ୍ଗେ। ଏଟା ଦେଖୁନ୍, ମୋର୍ ତ ତିନ୍ ଚାର୍ ପ୍ରକାର ଟେଷ୍ଟ ହେଲା, ବାକି ମାନେ ଇସିନୋଫିଲିଆ ଟେଷ୍ଟ କଲେ, ଇ ବି କଲେ। ଏ ତାଙ୍କରଟା ଏଟା ଟେଷ୍ଟ ହଉଛେ, ଦେଖୁନ୍। ତାଙ୍କରଟା ବି ମ୍ୟାଲେରିଆ ଆଉ ଟାଇଫଏଡ୍ ଟେଷ୍ଟ ହେଲା। ବାକି ସବକରଟା ଇସିନୋଫିଲିଆ ଘାଏ ଘାଏ କରିଦେବାର କଥା, କାହାରିଟା ନାଇଁ ବାହାରି, ଖାଲି ଛୋଟୁର ଇସିନୋଫିଲିଆ ବାହାରିଛେ। ଆଉ ମୋର୍ ୟୁରିନ୍ ଇନଫେକ୍ସନ୍ ବାହାରଲା, ବାକି ସବକରଟା ନର୍ମାଲ୍ ଅଛେ, ଠିକ୍ ଅଛେ ବୋଲି କହେଲେ। ଏବେ ତ ଭାଇରାଲ୍ ଫିଭର୍ ମାନେ ହଉଛେ ବି ମଝି ମଝିରେ, କିଛି ଡରବାର୍ ନାଇଁ ନ ବୋଲି କହେଲେ। ବେଶୀ ଦିନ କଣ୍ଟିନ୍ୟୁ ଜର୍ ରହିଗଲେ ହେଟା ଅସୁବିଧା ହେସି। ବହୁତ ବହୁତ ଟେମ୍ପରେଚର୍ ଯେନ୍ ଆସୁଥିସି, ହେନ୍ତା କାହାକେ ନାଇଁ ହେବା, ଟିକେ ଟିକେ ଆନୁଛେ। ସମସ୍ତେ ଟେଷ୍ଟ କରିଛନ୍ ଆଜି। ମଝି ମଝିରେ ସବୁଟା ଟେଷ୍ଟ ଘାଏ ଘାଏ କରୁଥିବାର୍ କଥା। ଏଟା କେତେ କେତେ ପଡ଼ବା, କାଣା ହିସାବ କିତାବ ଚାଲିଛେ, କେନ୍ଟା କାଣା କାର୍ ଟେଷ୍ଟ କରାହେଲା ସବୁ। ଏଇଟା ଦେଖୁନ୍, ଛୋଟୁ କରୁଛେ, ସେନ ଯାଇକିରି କଲା, ଇନେ ସରିଗଲା ତାରଟା ତ, ଯେନ୍ ଆଣିଥିଲେ। Hello friends, good morning. ବଡ଼ ମାନକୁ ନମସ୍କାର, ସାନ ମାନକୁ ମୋର ବହୁତ ସାରା ସ୍ନେହ। କୁନମୁନ ପୁରୋହିତ ଫ୍ୟାମିଲି ବ୍ଲଗରକେ ଆପଣ ମାନକୁ ବହୁତ ବହୁତ ସ୍ୱାଗତ। ଆଜି ହେଇଗଲାନ ମଙ୍ଗଳବାର, ମଙ୍ଗଳବାର ହେଇଗଲାନ, ଏଇଟା 9 ବାଜିଛେ। ମୁଇଁ ପୂଜା ପୂଜି କରି ନିହା ଯାଏ, ନିହା ଗାଧେ, କାଏଁ କି ଏବେ ଜଷ୍ଟ ଗୁଟେ ମ୍ୟାଡ଼ାମକେ ଡକା ହେଇଥିଲା ଟେଷ୍ଟ ଫେଷ୍ଟ ଲାଗି, ଆଉ ଡକ୍ଟର ଗୁଟେ କନସଲ୍ଟ କରାହେଲା। ଆଉ ମତେ 3 ଦିନ ହେଲାନ ଫିଭର ହଉଛେ ଉଲ୍ଟେ ପୁଲ୍ଟେ କିନା, ଫେର୍ ଛାଡ଼ି ଯାଉଛେ। ଡକ୍ଟର କହେଲେ କି ମ୍ୟାଲେରିଆ ଆଉ ତମେ ଟାଇଫଏଡ୍ ଟେଷ୍ଟ କର ବୋଲି। ଏ ତାଙ୍କୁ ବି ହେଇଟା କହେଲେ, ମ୍ୟାଲେରିଆ ଆଉ ଟାଇଫଏଡ୍ ଟେଷ୍ଟ କର। ଆଉ ମୋର ୟୁରିନ୍ ଇନଫେକ୍ସନ୍ ଥିଲା, ହେଥିର୍ ଲାଗି ବି ଜର ଆନୁଥିବା ବୋଲି ଡକ୍ଟର ଡାଉଟ୍ କଲେ, ଆଉ କହେଲେ କି ଆଉ ୟୁରିନ୍ ଟେଷ୍ଟ ବି କର, ଆଉ ଏଇଟା କର। ଆଉ ମୋର ତ ସୁଗର ଅଛେ, ଆପଣମାନେ ଜାଣିଛନ୍, ସୁଗର ଟେଷ୍ଟ ବି ଏକା ସାଙ୍ଗେ ମୁଇଁ କଲି, ଆଉ ଇସିନୋଫିଲିଆ ବି କଲି ଏକା ସାଙ୍ଗେ। ଇସିନୋଫିଲିଆ ଯଦି ଘରକେ ମୋର୍ ଲାଗି ଆସୁଛନ୍ ବେଲେ, ବାକି ମୋର୍ ପୁଅ, ମୋର୍ ଭଉଣୀ, ମୋର୍ ଦିଅର, ଏମାନେ ସବୁ ବି ଇସିନୋଫିଲିଆ ତାଙ୍କର ସମସ୍ତଙ୍କର ଅଛେ, ସମସ୍ତେ ଫେର୍ ଇସିନୋଫିଲିଆ ଟେଷ୍ଟ ମାନେ କରିଛନ୍। ଆଜି ଘରକେ ଆସୁଛନ୍ ବେଲେ ସୁବିଧା ଏ ଇସିନୋଫିଲିଆ ଟେଷ୍ଟ କରବାର୍ ଲାଗି। ଆଉ ଏଇଟା ଛୁଆମାନେ ଅଛନ୍, ପଢ଼ାପଢ଼ି କରୁଛନ୍, ହେଲେ ଆବାଜ ଆପଣଙ୍କୁ ଶୁଭୁଥିବା। କେତେ ଭିତରେ କଥା ଆମେ ବେଲେ, ଆଉ ଆଜି ବାହାରେ ଏକା ବସିକିରି ଏଇଟା ଆପଣଙ୍କ ସାଙ୍ଗେ କଥା ହଉଛେଁ। ଏବେ ସବୁ ଡେଲି ଟେଷ୍ଟ ଲାଗି, ଆଉ ମୁଇଁ ଇନୁ ଦେସି ବ୍ଲଡ୍, ଇନୁ ନେଲେ, ନେଇକିରି ଗଲେନ। ରିପୋର୍ଟ ଆଇଲେ ଫେର୍ ମୁଇଁ ଜଣାବି କାଣା ହେଲା କାଣା ନାଇଁ, ଆପଣଙ୍କୁ ମୁଇଁ ସବୁବେଲେ ଜଣେଇ ଆସିଛେଁ, ଆଉ ଜଣାବି ବି। କାଲି ବିଲକୁଲ ଭଲ୍ ନାଇଁ ଲାଗଲା, ହେଥିର୍ ଲାଗି ମୁଇଁ ବ୍ଲଗ୍ ନାଇଁ କରି କିଛି। ସୋଜ୍ ଖାଲି ଫଟୋ ମାନକୁ ଏକା ବ୍ଲଗ୍ କରିଦେଇଛେଁ। ବିଲକୁଲ ତ ଭଲ୍ ନାଇଁ ଲାଗଲା, ଭଲ୍ ନାଇଁ ଲାଗଲେ କେନ୍ସି ଜିନିଷଟେ କରବାର୍ ଲାଗି ଇଚ୍ଛା ଲାଗ୍ସି କେଁ କହୁନ୍ ତ? ଭଲ୍ ନାଇଁ ଲାଗେ। ଇ ବି 2 ଦିନ ହେଲାନ ଇ ଜର ଟିକେ ଟିକେ ଆନୁଛେ, ଛାଡ଼ି ଯାଉଛେ ମେଡିସିନ ଖାଇଲେ। ଇ ବି ୟୁରିନ୍ ଟେଷ୍ଟ ଟିକେ ମୁଇଁ କହିଲି, ୟୁରିନ୍ ଟେଷ୍ଟ ତମେ ବି କରିଦିଅ। ୟୁରିନ୍ ଇନଫେକ୍ସନ୍ ହେଲେ ମାତ୍ରକେ ଜରଟା ସହଜେ ନାଇଁ ଛାଡ଼େ, ଡକ୍ଟର କହିଲେ ସେଟା ବି। ହେଟା ତ ମୋର୍ ଆଗରୁ ବି ହଉଥିଲା, ହେଟା ହେଥିର୍ ଲାଗି ଭେଲ୍ ଇଏ ହଉଛେ କେଁ ବୋଲି ଡର୍ ଲାଗୁଛେ। ୟୁରିନ୍ ଟେଷ୍ଟ ବି କରାହେବା। ୟୁରିନ୍ ମୁଇଁ ନିହା ଦିଏଁ, ଯାଇଛେ ବାବୁ, ଶିଶି ଆଣି ଯାଇଛେ, ଶିଶି ଆନଲା ପରେ ୟୁରିନ୍ ଦେବି ଏବେ, ଆଉ ତାପରେ ଗାଧା ଗୁଧି କରବି। ଆଜି ହେନ୍ତା ହିଁ ମଙ୍ଗଳବାର ହେଇଗଲାନ, ଆଉ ନାଇଁ କହୁନ୍ ନ, ପୁରା ଘରେ ଟିକେ କାହାରି ଦିହ ପା ଖରାପ ହେଲେ ତ ନାଇଁ କହୁନ୍। ସିମ୍ପଟମ୍ ଲୋକ୍ ଭାବସନ୍ ଫେର୍ ଟିକେ କାଣା କେ କରୋନା ବୋଲି ଭାବିସନ୍, ହେନ୍ତା କିଛି ନୁହେଁ। ଆଉ ସେ ଲୋକ୍ ତ ଟିକେ ଆଜିକାଲି ଜର୍ ଟିକେ ଥଣ୍ଡା ଟିକେ ହେଲେ ଡରି ଯାଉଛନ୍। କାଏଁ ଯେ ଆଇସ୍କ୍ରିମ୍ ଆଣି ଆଣି ଖାଇଛନ୍ ଘରେ ଛୁଆମାନେ ବି, ଛୁଆମାନକୁ ବି ଟିକେ ଥଣ୍ଡା ହେଇଯାଇଛେ, ଖାସି ହେଇଯାଇଛେ। ଆଇସ୍କ୍ରିମ୍ ଖାଇବେ ଇ ସିଜନରେ ବୋଇଲେ କାଣା ହେବା କହୁନ୍? ନାଇଁ ବୁଝନ୍ ଛୁଆମାନେ, ହେଥିର୍ ଲାଗି। ରିତ୍ ବାବୁ ଯାଇଥିଲା ଦିନେ, ଆଇସ୍କ୍ରିମ୍ ଆଉ କୋଲ୍ଡ ଡ୍ରିଙ୍କସ୍ ଧରି ଆଇଲା ବୋଇଲେ ବାକି ଛୁଆମାନେ ବି ଖାଇଦେଲେ, ଇଏ ହେଇଗଲା ବୋଲି କହୁଛନ୍। ଠିକ୍ ଅଛେ, ମୁଇଁ ଫେର୍ ଆପଣଙ୍କ ସାଙ୍ଗେ ପଛେ ଫେର୍ କଥାବାର୍ତ୍ତା ହଉଛେଁ। ଦେଖୁନ୍, ଇଟା ସବୁ ଷ୍ଟିମ୍ ନିଆ ହଉଛେ। କାଲି ତ ମୁଇଁ ଖଟେ ବସିକିରି ଷ୍ଟିମ୍ ନେଲି ବେଲେ ମୋର୍ ପେଟ ପାଖେ ପାଣି ପଡ଼ିଗଲା। ଏ ତାର୍ ମା ନଉଥିଲା ଯେ ଲାଗୁଥିଲା, ସେ ନିଜେ ବି ନଉଥିଲା, କମେଡ଼ି କରୁଥିଲା। ଏଟା ମିତ୍ ବାବୁ, ଏଟା ରିତ୍ ବାବୁ ଦେଖୁନ୍ ପଢୁଛେ ଏଟା। ମତେ କାଁଜେ ଡିଷ୍ଟର୍ବ କରୁଛ ବୋଲି ରଡୁଛେ ଏଟା। ଲେଖୁଛେ, ପାଠ ପଢୁଛେ ଏଟା। ତାର୍ ସବୁ ଏକ୍ଜାମ୍ ଅଛେ କାଲି। ହେଲେ ପଢ଼ା ଚାଲିଛେ ତାର୍। ହ୍ୟାଲୋ ଫ୍ରେଣ୍ଡସ୍, ଏଇଟା ମୁଇଁ ଗାଧି ଗୁଧାକେ ଆସଲି ନ, ବସିଛେଁ। ଯାଉ ଏଇଟା ମାଖୁଥିଲି ଟିକେ, ଯାଉଛେଁ ଏବେ ଟିଫିନ୍ କରିଦେବି। କାଣା ଟିକେ ଖାଇକିନା ଫେର୍ କାଣା କାଣା କର୍ମା ରନ୍ଧା ବଢ଼ା। ଛତି ଅନା ହେଇଛେ, ଜଣେ ଆନି ଦେଇଥିଲେ ଛତି। ସେ ଛତିକେ ଛଡ଼େଇ ଦିଆ ହେଲା ନ, ଛଡ଼େଇ ଦେଲି ନ। ତାକେ ସୋଚ୍ ଭାଜି ଦେବା, ଯେନ୍ ମାନେ ଖାଇବେ, ବାକି ଲୋକର୍ ଲାଗି ଫୁଲକୋବି ଥିଲା, ଫୁଲକୋବିକେ ସନ୍ତଲା କରିଦେମା। ମୁଇଁ ସନ୍ତଲା ଦେଖାବି ଆପଣମାନଙ୍କୁ। ମୁଇଁ ଯଦି କରବି ବୋଲେ, ଯଦି ମାନେ କରି କୁରା ଦେବେ ବୋଲେ କହି ନାଇଁ ପାରେ। ଆମର କାଣା କି କାହା ଦିହ ପା ଖରାପ ହେଲା, କିଏ କେତେବେଳେ ରାନ୍ଧି ପକଉଛନ୍, ହେଥିଲାଗି ଜଣା ନାଇଁ ପଡ଼ବାର୍, ହେଥିର୍ ଲାଗି। ଆଉ ଫେର୍ କାଣା ରନ୍ଧା ବଢ଼ା ହେବା, କାଣା ନାଇଁ, ଫେର୍ ମୁଇଁ ଆପଣଙ୍କର ସାଙ୍ଗେ କଥାବାର୍ତ୍ତା ହଉଛେଁ, ଦେଖୁଛେଁ କାଣା ରାନ୍ଧମା, କାଣା ନାଇଁ। ଛତିକେ ସୋଚ୍ ଖାଲି, ଛତିକେ କାଣା ହଉଛେ କି ଲୁଣ ହଳଦୀ ଟିକେ ସୋଚ୍ ଭାଜି ଦେବେ, ଆଉ ମସଲା ଗୁଣ୍ଡ ଟିକେ, ଲୁଣ ମିର୍ଚା ଗୁଣ୍ଡ ଟିକେ ଦେଲେ ହେନ୍ତା ଖାଲି ଖାଉଛନ୍। ମସଲା ବଟା ଦେଇକି ରାନ୍ଧଲେ ବିଲକୁଲ ନାଇଁ ଖାଇବାର୍, ଭଲ୍ ନାଇଁ ଲାଗ୍ବାର୍ ବୋଲି କହୁଛନ୍। ମୁଇଁ ଏବେ ସୁଗର ମେଡିସିନ୍ ଖାଇଦେସି, ଆଉ କାଣା ଟିକେ ଖାଇଦେସି, ଆଉ ଫେର୍ କାଣା କର୍ମା, କାଣା ନାଇଁ, ଫେର୍ କଥାବାର୍ତ୍ତା ହେମା। ଦେଖୁନ୍, ଏଟା ତେଲ ଥି ଆମେ ଜିରା, ସୁର୍ଷ ପକେଇଦେମା, ଆଉ ପଞ୍ଚଫୁଟନ୍ ବି ପକେଇ ପାରବେ ଆପଣମାନେ। ମୁଇଁ ଅଦା ଆଉ କଞ୍ଚା ମିର୍ଚାକେ ପୁରା କାଟିକିରି ଛୋଟ୍ ଛୋଟ୍ କରି ଦେଇ ଦେଇଛେଁ। ଆଜି ପିଆଜ ଲେସୁନ୍ ନାଇଁ କରାହେବାର୍, ହେଥିଲାଗି ପିଆଜ ଲେସୁନ୍ ନାଇଁ ଦିଆହେଇ। ଆପଣମାନେ ଯେନ୍ମାନେ ପିଆଜ ଲେସୁନ୍ ଖାଏସନ୍, ପିଆଜ ଲେସୁନ୍ ହେଥିରେ ଦେଇପାରବେ। ଟମାଟୋ ଦେଇଦେଲି, ତାପରେ ଆଉ ତାକେ ଭଲସେ ସନ୍ତଲି ଦେମା, ହଲ୍ଦି ଟିକେ ପକେଇଦେମା ସେଥିରେ, ଆଉ ଲୁଣ ଦେଇଦେମା। ବହୁତ ବଢ଼ିଆ ଟେଷ୍ଟ ଲାଗ୍ସି। ଏନ୍ତା ବି ଆପଣମାନେ ଥରେ କରବେ ଆଉ ଖାଏବେ। ତରକାରୀ ପତର ଇଚ୍ଛା ନାଇଁ ଲାଗଲେ, ଦେଖୁନ୍ କୋବିକେ ଆଲୁକେ ଛୋଟ୍ ଛୋଟ୍ କରି କଟା ହେଇଛେ। ଆଉ ସିଝେଇକିନା ବି ଦେଲେ ହେସି, ଆଉ ଡାଇରେକ୍ଟ କଲେ ବି ହେସି। ସିଝେଇ ଦେଲେ ବିଲି ଗଲେ ଟିକେ ପସନ୍ଦ ନାଇଁ କରନ୍ ପିଲାମାନେ, ହେଥିର୍ ଲାଗି ଡାଇରେକ୍ଟ ଦିଆ ହେଇଛେ ଆଉ ଢାପି ଦିଆ ହେଇଛେ। ଢାପି ଦେଇକିନା ତାକେ ଧୀରେ ସନ୍ତଲି ସନ୍ତଲିକିନା ସେଟା ସନ୍ତଲି ହେଇଯିବା। ରାଗ୍ ରାଗ୍ ହେଇକିନା ବଢ଼ିଆ ଲାଗ୍ସି। ଯେନ୍ମାନେ ପିଆଜ ଲେସୁନ୍ ଖାଏସନ୍, ପିଆଜ ଲେସୁନ୍ ବି ଦେଇପାରବେ। ମେସିଙ୍ଗା ପତ୍ର ପକାବାର୍ ଲାଗି ନାଇଁ ଭୁଲବେ। ଏଥିରେ ଭୁଲି ଯାଇଛେ ମେସିଙ୍ଗା ପତ୍ର ପକାବାର୍ ଲାଗି। ଦେଖୁନ୍, ଟମାଟୋ ଏଟା ପାଣି ଦେଇଦେଲା ପରେ ଭଲସେ ସନ୍ତଲି ହେଇଯିବା। ପାଣି ଦେଇକିନା ଫୁଟେଇ ଦେମା ତାପରେ ତାକେ। ମତେ କେତେଲେ କେନ୍ କଥା ଭୁଲ ଭୁଲା ହେଇଯିବା ବେଲେ ମାଫ କରବେ। ଇଟା ଯେତେବେଲେ ଭଏସ୍ ଦଉଛେଁ, ଏଟା ରାତି ହେଲାନ, ମୋର୍ ମୁଣ୍ଡ ବହୁତ ପେନ୍ ହଉଥିଲା, ହେତ୍କି ବେଲକେ ଏଟା ଭଏସ୍ ଦଉଥିଲି। ଦେଖୁନ୍, ଇଟା ଧନିଆ ପତ୍ର ଟିକେ ଦେଇଦେବେ, ହେଇଗଲା ବେଲକେ। ଆଜି ରନ୍ଧା ହେଇଥିଲା, ଦେଖୁନ୍, ଭାତ, ଡାଲି, ଛତି ବି ଅଣା ହେଇଥିଲା, ମୁଇଁ କହୁଥିଲି ଆପଣମାନଙ୍କୁ। ଆଉ ସନ୍ତଲା, ଶାଗ ସବୁ ହେଇଥିଲା। ପନିର ବି ଟିକେ କରାହେଇଥିଲା ଛୁଆମାନଙ୍କର ଲାଗି ବୋଲି। ଛୁଆମାନେ ହେନ୍ତା ହି ଖାଏସନ୍। ଦେଖୁନ୍, ଏଟା ଛୋଟୁ। ହସଲା, ଲାଜେ ହଉଛେ। ଦେଖୁନ୍, ଲାଜେ ହଉଛେ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଗୁଡ୍ ଇଭିନିଂ। ସନ୍ଧ୍ୟା ହେଇଗଲାନ, ସନ୍ଧ୍ୟା ଇଟା 7 ବାଜିଗଲାନ। ଟିକେ ଭଲ୍ ଲାଗୁଛେ, ବସିଛେଁ ଇଟା, ଆପଣଙ୍କର ସାଙ୍ଗେ କଥା ହଉଛେଁ। କିଛି ଖାଇବାର୍ ଲାଗି ନାଇଁ ରୁଚବାର୍। ଜର୍ ଆନଲେ ଆଉ କିଛି ୟୁରିନ୍ ଇନଫେକ୍ସନ୍ ବାହାରଲା, ଭୁଲି ଯାଉଛେଁ କହେବାର୍ ଲାଗି। ଟେଷ୍ଟ ଲାଗି ଦିଆ ହେଇଥିଲା, ୟୁରିନ୍ ଇନଫେକ୍ସନ୍ ବାହାରଲା। ବାକି ସବୁ ଠିକ୍ ଅଛେ, ସୁଗର ବି ଠିକ୍ ଅଛେ, ସବୁ ଠିକ୍ ଅଛେ। ୟୁରିନ୍ ଇନଫେକ୍ସନ୍ ବାହାରଲା, ଆଉ ସେଥିର୍ଲାଗି ମେଡିସିନ୍ ଆନିକିରି ଖାଇ ଲାଗ୍ବା। ହେଥିର୍ଲାଗି ଜର୍ଟା ଉଲ୍ଟେ ପୁଲ୍ଟେ ଆନୁଛେ, ହେଥିର୍ଲାଗି ନାଇଁ ଛାଡ଼ି ପାରବାର୍, ହେଥିର୍ଲାଗି ପେନ୍ ହଉଛେ ଦିହ ମାନେ। ଆଉ ଯଦି ଭଲ୍ ଲାଗ୍ବା ବେଲେ କାଲି ଫେର୍ ଭଲସେ ନୂଆ ଫେର୍ ବନାମା ନୂଆ ବ୍ଲଗ୍। ଆଜି ମୁଇଁ ଯେନ୍ଟା ବି କରିଛେଁ, ଟିକେ ଅଧେ ଯେନ୍ଟା ସୁଟ୍ କରିଛେଁ, ଆପଣଙ୍କୁ ସେୟାର କରୁଛେଁ। ଆପଣଙ୍କୁ ଯଦି ଭଲ୍ ଲାଗ୍ବା, ଲାଇକ୍, କମେଣ୍ଟ ଆଉ ସେୟାର କରବାରଟା ବିଲକୁଲ ନାଇଁ ଭୁଲବେ। ଆଉ ଯେନ୍ ମାନେ ସବସ୍କ୍ରାଇବ୍ ନାଇଁ କରି, ସେମାନେ ସବସ୍କ୍ରାଇବ୍ କରି ପକାବେ। ଠିକ୍ ଅଛେ, ଯଦି ଆଜି ବ୍ଲଗ୍ ଆପଣଙ୍କୁ ଟିକେ ଅଧେ ବି ଭଲ୍ ଲାଗ୍ବା, ନାଇଁ, ମୁଇଁ ତ ଆଜି ବହୁତ କଥା ହେବି ବୋଲୁଥିଲି, ଆଜି କଥା ନାଇଁ ହୁଏ, କାଲି କଥା ହେମା। ବାଏ। ଦେଖୁନ୍, ଏଟା ଜିତ୍ ଏ ଆଉ ମିତ୍ ବାବୁ। ଏଟା ମିତ୍ର ବାର୍ଥଡେ ଗୁଟେ ଥିଲା, କେନ୍ ବର୍ଷର ବାର୍ଥଡେ ମୁଇଁ ଭୁଲି ଯାଉଛେଁ। ଦେଖୁନ୍ କେନ୍ତା ଗିଫ୍ଟ ନେଲେ, ସବକନୁ ଗିଫ୍ଟ ନେଇକି ରଖୁଛେ, କେତେ ଛୋଟ୍ଟେ ଥିଲା। ଆଉ ଏଇଟା ମୋର୍ ପୁଅ ହେତ୍କି ବେଲେ ନୂଆ ନୂଆ ସବୁ ହେତା ବଢ଼ିଆ ଡ୍ୟାନ୍ସ କରୁଥିଲା, ହେତ୍କି ବେଲେ ଷ୍ଟେଜ୍‌ରେ ଥିଲା। ଷ୍ଟେଜ୍‌ରେ ଏଟା ଡ୍ୟାନ୍ସ କରୁଛେ। ଏଟା ଯିଏ ଗିଫ୍ଟ ଦେଲା, ତାକେ ନେଇକିନା ସବୁ ମିତ୍ ବାବୁ ଗିଫ୍ଟ ମାନେ ରଖୁଛେ। ବହୁତ ପୁରା ମୋର୍ ବାବୁ ତ ନାଚି ନାଚି ପୁରା ଏତ୍କି ଝାଲ ଝାଲ ହେଇଯାଇଥିଲା ଯେ ନି କହନ, ବହୁତ ନାଚୁଥିଲା। ରିତ୍ ବାବୁ ତଲେ ଥିଲା, ମିତ୍ ବାବୁ ଉପରେ ଥିଲା। ଇ ବାର୍ଥଡେଟା ତାର ବହୁତ ଧୁମଧାମ ସେ କରାହେଇଥିଲା। ବୋଲେ ଡ୍ୟାନ୍ସର ଗୋଟେ କ୍ଲିପ୍‌ଟେ ପାଇଲି ଛୁଆ ବେଲର୍ ମୋମେଣ୍ଟ ମାନେ, ବୋଲେ ଆପଣମାନଙ୍କୁ ସେୟାର କଲି, ଆପଣମାନେ ବି ଦେଖବେ ବୋଲି। କେନ୍ତା ଲାଗଲା ସିଓର କହେବେ। ଛୁଆମାନଙ୍କର ଲାଗି କମ୍ ସେ କମ୍ ଲାଇକ୍ ନାଇଁ କରବେ ବୋଲେ ଡିସଲାଇକ୍ ବି ନାଇଁ କରବେ, ଲାଇକ୍‌ଟେ ସିଓର କରିଦେବେ। ସେ ତାର୍ ଦାଦା ଯେନ୍ତା ନାଚୁଛେ, ସେ ବି ହେନ୍ତା ନାଚୁଛେ। ଦେଖୁନ୍, ସାନ୍ ଥିଲା ବେଲେ ଫଟୋ, କେତେ ମଜା କରୁଥିଲା। ଏବେ ବଡ଼୍ ହେଲାକେ ପଛେ ଉତ୍ପାତ ହଉଛେ, ସାନ୍ ଥିଲା ବେଲେ ବହୁତ ମଜା କରୁଥିଲା। ବଢ଼ିଆ ଲାଗେ। ତାର୍ ସବୁ ଡ୍ୟାନ୍ସ ମାନେ, ତାର୍ ଆକ୍ଟିଭିଟି ଦେଖବାର୍ ଲାଗି ବହୁତ ବଢ଼ିଆ ଲାଗେ। ଦେଖୁନ୍, ତାର୍ ଦାଦା ଯେନ୍ତା କରୁଛେ, ସେ ବି ସେନ୍ତା କରୁଛେ, ନାଚୁଛେ। ଗାନା ଅଲଗାଟା ଥିଲା, କପିରାଇଟ୍ ପଲେଇଆବା ବୋଲି ମୁଇଁ ଗାନାକେ ବନ୍ଦ କରିଦେଇକିନା ଅଲଗା ଗାନା ଦେଇଦେଇଛେଁ। ମଝି ମଝିରେ ଡିଷ୍ଟର୍ବ ହେଇଯାଉଛି, ହେଥିର୍ ଲାଗି ବାବୁ ହେଟା ଇଏ ହଉଥିଲା। ତାର୍ ଡ୍ୟାନ୍ସ କେନ୍ତା ଲାଗଲା, ଛୁଆ ବେଲର୍ ଡ୍ୟାନ୍ସ କହେବେ। ଛୁଆମାନେ ଡିଷ୍ଟର୍ବ କରୁଛନ୍, ହେଥିର୍ ଲାଗି ଭଲସେ ନାଚି ନାଇଁ ପାରୁଥିଲା। ସେ ଟାଇମରେ ନାଚୁଥିଲା ବାବୁ, କେତେ ଛୋଟ୍ଟେ ଦିଶୁଥିଲା ଦେଖୁନ୍। ଛୁଆ ବେଲର୍ ସବୁ ଛୋଟିଆ ଛୋଟିଆ ମୋମେଣ୍ଟ ମାନେ ଯେନ୍ଟା ପାଇବି, ଆହୁରି ଯଦି ପାଇବି ବେଲେ ଆଗକେ ଆପଣମାନଙ୍କୁ ସିଓର ସେୟାର କରବି। ଯେନ୍ଟା ମୋର୍ ପାଖେ ପାଇବି, ରଖିଥିବି, ମାନେ ମୋବାଇଲ୍ ମାନକୁ ଗୋଟେ ବାହାରି ଯାଏସି ତ, ହେଥିର୍ ଲାଗି। ଠିକ୍ ଅଛେ, ଆଜିର୍ ବ୍ଲଗ୍ ଇନେ ରଖମା। Bye, good night.